ଅତ୍ୟାଚାରୀ ମହାପାପୀ କଂସ, ମଥୁରାର ପ୍ରଜାବତ୍ସଳ ରାଜା, ମଥୁରାଧିପତି ଉଗ୍ରସେନଙ୍କର ମୁଣ୍ଡୁ ମୁକୁଟ ଛିନି ଆଣିକିରି ନିଜକେ ନିଜେ ମହାରାଜ ବୋଲି ଘୋଷଣା କରିଦେଲା। ସେ ଦିନ ଠାନୁ ମଥୁରା ଆଉ ମଥୁରାବାସୀଙ୍କର ମନେ ଟିକେ ବି ସୁଖ ନାଇଁନ ଦାଦା, ଟିକେ ଗଲେ ସୁଖ ନାଇଁନ। ଆର୍ ଇହାଦେ ତ, ଇହାଦେ ଦାଦା, ମଥୁରାଧିପତି ଉଗ୍ରସେନ ଫେଙ୍ଗ ଗୁଟେ ଧରିକିରି ନଗର ସାରା ବୁଲି ବୁଲିକିରି ଚୌକିଦାରୀ କରୁଛନ୍ ଦାଦା। ମହାରାଜ ଉଗ୍ରସେନ ନଗର ସାରା ବୁଲି ବୁଲିକିରି ଚୌକିଦାରୀ କରୁଛନ୍। ଆଉ ତମର ମିତ ବସୁଦେବ ଆଉ ଦେବକୀର କଥା ତ, ଦେବକୀ ଆଉ ବସୁଦେବର କଥା ତ କାହାକେ ଆଉ ଅଛପା ନାଇଁନ ଦାଦା, କାହାକେ ଆଉ ଅଛପା ନାଇଁନ ଦାଦା। ଦିନ ରାତ ଖରା ଛାଏ, ସୁଖ ଦୁଃଖ ଇ ସଂସାର ଥି ଲାଗିଛେ। ଯେତେ ଦିନ ତକ ମଥୁରା ଆରୁ ମଥୁରାବାସୀଙ୍କର ଭାଗ୍ୟର ଦୁଃଖ ଲେଖା ହେଇଥିବା, ସେଟା ସହବାକେ ପଡ଼ବା। ହେଲେ ଅକ୍ରୁର, କାଲ ଚକ୍ର କିନ୍ଦୁରୁଛି। କାଲ ଯେ କେତେବେଲେ କଣ ଲେଟେଇ ଦେବା, ଆର୍ ହେ ଦୁରାଚାରୀ କଂସର ସର୍ବନାଶ ନେଇ ହେଇଯିବା, ତାର କାଁ ମାନେ ଅଛେ ଅକ୍ରୁର? ତମର ଟୁନ୍ ସୁଟୁନ୍ ହୋ ଦାଦା, ତମର ଟୁନ୍ ସୁଟୁନ୍ ହୋ। ହେଲେ ଦାଦା, ଇ ଆମର୍ କୃଷ୍ଣ ବଳରାମ। ଘରେ ନାଇଁନ ବହୁ? ଖେଲି ଖୁଲା ଯାଇଛନ୍। ଏଟା କହୁଥିବେ ଯଶୋଦା, ଆର୍ କାଣା କହମା? ଘରେ ନାଇଁନ। ଯମୁନାକେ ଖେଲି ଯାଇଛନ୍। ଓ ହୋ ହୋ ହୋ, ଠିକ୍ କହିଲ ଗୋ ବହୁ। ମୁଇଁ ଯେତେବେଲେ ମଥୁରାନୁ ଆସୁଥିଲି, ଯମୁନା ନଦୀ ଖଣ୍ଡି ଦେଖଲି ଗୋ, ଗୋପାଳ ବାଲକ ମାନଙ୍କର ସାଙ୍ଗେ କୃଷ୍ଣ ବଳରାମ କେଡ଼େ ମଜାର ଖେଲ୍ ଖେଲୁଛନ୍। ଆ ହା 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 ହା। ତାକୁ ଦେଖିକିରି ତ ମୋର୍ ଆଏଁଖ ପୁରା ଗଙ୍ଗା ସ୍ନାନ କରିଗଲା ଗୋ। ହଏ, ତୁମେ ତ ଅକ୍ରୁର, ମୋର୍ ଛୁଆ ଜନମ ହେଲା ଦିନୁ ତୁମେ କେଭେ ନାଇଁ ଦେଖି ମୋର୍ ଛୁଆକେ। ଆଉ କେନ୍ତେ କରି ଜାନଲ ଯେ ଇଟା ମୋର୍ କୃଷ୍ଣ ଏ ବୋଲିକିରି? ଏ ବହୁ, ଇ ପଥର ଗଦା ଭିତରେ କେନ୍ଟା ମାମୁଲି ପଥର ଆଉ କେନ୍ଟା ଶାଲିଗ୍ରାମ, ସେଟା କାଣା ଇ ଅକ୍ରୁର ଜାନି ନାଇଁ ପାରବା ବହୁ? ହେଲା, ହେଲା, ଅକ୍ରୁର, ମୋର୍ ଛୁଆମାନଙ୍କର ଉପରେ ନଜର ନାଇଁ ପକ। ନଜର ପକାବାର କଥା କହୁଛ ବହୁ? ହେ ଭଗବାନ, ଯେନ୍ ଦିବ୍ୟ ରୂପ ଧରିଛନ୍ ତ, ତାଙ୍କର ପାଖେ ଆଏଁଖ ଆପେ ଆପେ ପଲେଇ ଯାଉଛି ଗୋ ବହୁ, ଆପେ ଆପେ ପଲେଇ ଯାଉଛି। ଛୁଆମାନଙ୍କର ଉପରେ ଗୁଣଗାନ କର। ଯେ ଦାଦା, ବହୁ, ମୁଇଁ ଯେନ୍ କାମ ଲାଗି ଇନକେ ଆସିଥିଲି। ଆମେ ବି ଏଟା ଛାଏ ଛାଏ ଜାନିଛୁ ଯେ। ଦେଖ ବହୁ, ଦାଦା, ମଥୁରା ଥି ଘର କରିଛୁ। ଦୁରାଚାରୀ ଅତ୍ୟାଚାରୀ କଂସର ଅଧୀନ ଥି ଆମେ କାମ କରୁଛୁ। ତାର ହୁକୁମକେ ପାଳନ କରବାରଟା, ତାର ଆଦେଶକେ ମାନବାରଟା ଆମର ତ କର୍ତ୍ତବ୍ୟ ନା ବହୁ। ବୁଝଲ ଅକ୍ରୁର, କର୍ତ୍ତବ୍ୟ ଯେତେବେଲେ ମୁଡ଼ର ବୁଝା ବନି ଯାଇସି କି ନି, ହେଟାକେ ମୁଡ଼ୁ ଉତରେଇ ଦେବାର କଥା ତୁମର। ହଁ ଗୋ ବହୁ, ତମେ ଠିକ୍ କହୁଛ। ଆଉ ହେ କର୍ତ୍ତବ୍ୟର ବୁଝାକେ ମୁଡ଼ୁ ଉତରାବାର ଲାଗି ମା ବୀଣାପାଣି, ମା ବାଗ୍ଦେବୀ ସ୍ୱୟଂ କଂସର କଣ୍ଠେ ବିରାଜମାନ କଲେ। ଆଉ ମତେ ଆଦେଶ ଦେଲେ, ଅକ୍ରୁର, ତମେ ଗୋପପୁରକେ ଯାଅ। ଦେବକୀର ଅଷ୍ଟମ ଗର୍ଭର ସନ୍ତାନ, କଂସର ମରଣର କାରଣ, ତାକୁ ତମେ ଗୋପପୁରକେ ନେଇକିରି ଆସ, ଗୋପପୁରନୁ ମଥୁରାକେ ନେଇକିରି ଆସ। ଭାଏଲ ମଥୁରା ଆଉ ମଥୁରାବାସୀଙ୍କର ଦୁଃଖ ଦୂର ହେବା। ତୁମେ କାଣା କହୁଛ ଯେ ମୁଇଁ ବୁଝି ନାଇଁ ପାରବାର ଅକ୍ରୁର। ବୁଝି ନାଇଁ ପାରଲ ବହୁ? ଦାଦା। ଶୁନ ଅକ୍ରୁର, ତୁମର ବହୁ କହବାର ମାନେ ଆମେ ଗୋପପୁରବାସୀ ସରଳ ବିଶ୍ୱାସୀ। ଆର୍ ତୁମେ ଯେନ୍ ଭାଷା ଯେନ୍ ଢଙ୍ଗେ କହୁଛ ନାଇଁ ଅକ୍ରୁର, ହେଟା ତ ଆମର ମୁଡ୍ ଉପରେ ପଲେଇ ଯାଉଛେ। ତୁମେ ଆମକୁ ଆମର ଭାଷା ଥି ବୁଝେଇ ଦିଅ ଯେ ତୁମର ବହୁ ଠିକ୍ ସେ ବୁଝି ପାରବେ। ଦାଦା, ବହୁ, ହେଲେ। କିଏ ନାଇଁ ହେଲେ ସାରା ଗୋପପୁରବାସୀ, ସାରା ମଥୁରାବାସୀ ଜାନିଛନ୍, ଶୂନ୍ୟବାଣୀ ହେଇଥିଲା, ଶୂନ୍ୟବାଣୀ ହେଇଥିଲା। ଦେବକୀର ଅଷ୍ଟମ ଗର୍ଭର ସନ୍ତାନ କଂସର ମରଣର କାରଣ ହେବା। ଆଉ ସେ ଦେବକୀର ଅଷ୍ଟମ ଗର୍ଭର ସନ୍ତାନ ତମର ଛାତିର କଲଜା ଶ୍ରୀକୃଷ୍ଣ ବୋହୂ, ଯାହାକେ ଟିକେ ଦେହେ ପା ନସିଗଲେ ତମେ ହଜାରେ ବଏଦ ଶହେ ଗୁଣିଆ କରୁଛ, ସିଏ ହଉଛି ଦେବକୀର ଅଷ୍ଟମ ଗର୍ଭର ସନ୍ତାନ, କଂସର ମୃତ୍ୟୁର କାରଣ ପ୍ରଭୁ ଶ୍ରୀକୃଷ୍ଣ। ଯାହାର ବାତେ କିଏ ଥରେ ଟିକେ କହିଦେଲେ ତମର କଲଜା ଖଣ୍ଡ ଖଣ୍ଡ ହେଇଯାଉଛି, ସିଏ ହଉଛନ୍ ଦେବକୀର ଅଷ୍ଟମ ଗର୍ଭର ସନ୍ତାନ ପ୍ରଭୁ ଶ୍ରୀକୃଷ୍ଣ। ସବୁ ତ ଠିକ୍ ଆଏ ଯେ ଅକ୍ରୁର, ହେଲେ ତୁମର ଇ କହେବାର ଉଦ୍ଦେଶ୍ୟଟା କାଣା? ମୁଇଁ ବୁଝି ନାଇଁ ପାରବାର୍। ମୋର୍ ଉଦ୍ଦେଶ୍ୟ ବୋଇଲେ କିଛି ନାଇଁ ଗୋ ବୋହୂ, ମୋର୍ ଉଦ୍ଦେଶ୍ୟ ବୋଇଲେ କିଛି ନାଇଁ। ସବୁ ଉଦ୍ଦେଶ୍ୟ ତ ସେ ଦୁରାଚାରୀ ଅତ୍ୟାଚାରୀ କଂସରେ ବୋହୂ। ଯେନ୍ ଭବ୍ୟ ଧନୁଯାତ୍ରାଟେ ରଚିଛେ, ମଥୁରା ନଗରୀ ଇହାଦେ ଖାଲି ଉଠୁଛେ ପଡୁଛେ। ଜାଗା ଜାଗା ନ ମନ ମନସା ପିଠା ମଣ୍ଡା, ଖଜା ଭୁଜା, ରେହଟି ଦୁଲି, ସାରା ମଥୁରା ନଗରୀ ଚାହିଁ ଦେଖବ ଇହାଦେ ଉଷଦ ଆନନ୍ତି ଉଛଲି ପଡୁଛେ। ଘି ଗୁରସ୍ତି ମଗମଗେଇ ଯାଉଛି। ଧନୁଯାତ୍ରା ଏନ୍ତା ଆୟୋଜନ କରିଛେ, ସ୍ୱର୍ଗର ଦେବତା ମାନେ ଯଦି ବି ଦେଖବାର୍ ଲାଗି ନାଇଁ ଆଇବେ, ତାଙ୍କର ମନ ଦୁଃଖ ହେଇଯିବା। ଧଙ୍ଗରା ଧାଙ୍ଗରୀ, ବୁଢ଼ା ବୁଢ଼ୀ, ପିଲା ଛୁଆ, ଉଷଦ ଉଷୁନା ତିଥି, ଇହାଦେ ସାରା ମଥୁରା କମ୍ପି ଯାଉଛେ ଧନୁଯାତ୍ରାର ନାଁ ଥି। ଆଉ ବୁଝିଲ ବୋହୂ, ହେ କଂସ ମୋର୍ ଘରକେ ଆସିଥିଲା, ମତେ ବଡ଼ା ଚିକନେଇକିରି କହେଲା, ମିତ ଅକ୍ରୁର, ଏତ୍କି ବଡ଼ ଧନୁଯାତ୍ରାର ଆୟୋଜନଟେ କରୁଛେଁ, ଆରୁ ଗୋପପୁରନୁ ଯଦି ମୋର୍ ଭଞ୍ଜା କୃଷ୍ଣ ବଳରାମ ଦେଖି ନାଇଁ ଆଇବେ ବୋଇଲେ, ଇ ଧନୁଯାତ୍ରା କରିକିରି ମୋର୍ ଫାଇଦା କାଣା କହ ତ? ତମେ ମୋର୍ ନିଉତା ନେଇକିରି ଗୋପପୁରକେ ଯ, ଆଉ ଗୋପପୁରନୁ କୃଷ୍ଣ ବଳରାମକେ ନେଇକିରି ଆଇବ। ସେମାନେ କେଡ଼େ କେଡ଼େ ହେଲେନ, ସେମାନଙ୍କୁ ଦେଖବାର୍ ଲାଗି ମୋର୍ ମନଟା ଖାଲି ଗହ ଗହ ହେଇଯାଉଛେ। ମୋର୍ ଛୁଆକେ ଦେଖବାର୍ ଲାଗି ହେ କଂସର ମନ ପରେ ଗହ ଗହ ହେଇଯାଉଛେ। ଇଟା ଅଗାଧର ଧନୁଯାତ୍ରା କରୁଛେ, ମୋର୍ ଛୁଆକେ ମରଣ ଜାଲଥି ପକାବାର୍ ଲାଗି ଇଟା ଗୁଟେ ତାର୍ ଉଦ୍ଦେଶ୍ୟ, ଆଉ କିଛି ନୁହେଁ ସେ। ବୁଝଲ? ଶୁନ ତ ବୋହୂ। ଶୁନବି? ମୋର୍ କଥା ଟିକେ ଶୁନ। ଶୁନବି କାଣା? କହ। ମୋର୍ ଛୁଆ ପରେ ଗୋ ଗୁରସ୍ ପିଆ ନାଇଁ ଜାନତେଇ ନ। ଆଉ ହେ ପୁତନାକେ ପଠେଇକିରି ବିଷ ଗୁରସ୍ ଦେଇଥିଲା। ଆଉ କାଁ କାଁ ଔଷଧ ନେଇକିରି ମୋର୍ ଛୁଆକେ ମରଣ ଜାଲଥି ପକେଇଥିଲା, ତୁମେ କାଣା ନାଇଁ ଜାନି? ଶୁନ। ତୁମେ କାଁ ବୋଲୁଛ ବାବୁର ବାପା? ମାର ମମତାର ଆଗରେ ମୁଇଁ ଆଉ ଅଧିକା କାଣା କହିପାରମି ଯଶୋଦା? ଦେଖ, ଦେଖ, ମୋର୍ ଛୁଆକେ ମୁଇଁ ନିର୍ମାମୁଲ ବି ନାଇଁ ପଠାଏ। ଧନୁଯାତ୍ରା ଦେଖବାର୍ ଲାଗି ମୋର୍ ଛୁଆକେ ମୁଇଁ ନିର୍ମାମୁଲ ନାଇଁ ପଠାଏ। କାଁ ବୋଲୁଛ ବାବୁର ବାପା, ତୁମେ? ହଁ, ହଁ ବୋଇଲି ଯଶୋଦା, ହଁ ବୋଇଲି। ମା! ମା! ଏ ମା! ହଁ, କାଁ ବୋଲୁଛୁ? କେନ ଅଛ? ଇନ ଅଛେ ରେ ମା। ହେ ଦେଖ, ମୋର୍ ଛୁଆ ଯମୁନାନୁ ଖେଲିକରି ଆଇଲାନ। ଛୁଆ ଲୋକ୍ ଏ, ଇ ଧନୁଯାତ୍ରା ଯିବାର କଥା, ତାର୍ ଆଗେ ତୁମେ ନିର୍ମାମୁଲ ନାଇଁ କର। ନାଇଁ, ଛୁଆ ଲୋକ୍ ଏ, ଯିବାକେ ମନ କରବା ଅକ୍ରୁର। ହଁ ରେ ବେଟା। ହ୍ୟାଲୋ, ମୁଇଁ ଟିକେ ଆଗେ ସମିଆ ନେମି।